ସୁବର୍ଣ୍ଣପୁର ଜିଲ୍ଲା ବୀରମହାରାଜପୁର ଥାନା ସୁନାପାଲି ଛକେ ଜଲଛାୟା ପ୍ରକଳ୍ପ କର୍ମଚାରୀଙ୍କ ଠାନୁ ଡକାୟତି। ଛୁରା ମାଡ଼ କରି ଲୁଟିନେଲେ ମନି ପର୍ସ ସାଙ୍ଗେ ଅଫିସ କାଗଜପତର ବ୍ୟାଗ। ଛୁରା ମାଡ଼ନୁ ଟିକେ ଟିକେନୁ ବର୍ତ୍ତି ଯାଇଛନ୍ କର୍ମଚାରୀ ଝନକ। ବୀରମହାରାଜପୁର ଥାନାନେ ଅଭିଯୋଗ। ଏଜ୍ ଜିଲ୍ଲା ଜଲଛାୟା ଆର୍ ମୃତ୍ତିକା ସଂରକ୍ଷଣ ବିଭାଗର ସ୍କିଓ କୁବେର କର୍ମୀ ଉଲୁଣ୍ଡା ବ୍ଲକର ଭିନ୍ ଭିନ୍ ଗାଁକେ ଯାଇକରି ବିଭାଗ ଦ୍ୱାରା ଚାଲିଥିବାର ଭିନ୍ ଭିନ୍ କାମ ପରିଦର୍ଶନ କରିଥିଲେ। ସେ କୋଟସମଲେଇନୁ ସୁନାପାଲିକେ ଗଲା ବେଲକେ ସୁନାପାଲି ଛକେ କିଛି ଦୁର୍ବୃତ୍ତ କୁବେରକର ଗାଡ଼ି ଅଟକେଇ କରି ଅତର୍କିତ ଆକ୍ରମଣ କରିଥିଲେ। ଯେନ୍ଟା ପଇସା ରଖିଛୁ ଦେ କହେବାରନୁ ଡରହେ କୁବେର ନିଜର ମନି ପର୍ସକେ ବଢ଼େଇ ଦେଇଥିଲେ। ତାର ସାଙ୍ଗେ ସେ ଧରିଥିବାର ବ୍ୟାଗକେ ଝାପି ନେଇକରି କୁବେରକର ବାଇକ୍ ଗଲେ ଧରିକରି ଫେରାର ମାରିଥିଲେ। ମନି ପର୍ସରେ ପ୍ରାୟ 20,000 ଟଙ୍କା ଥିବାର ବେଲକେ ବ୍ୟାଗ ଥି ଅଫିସର କାଗଜପତର ଥିବାର କୁବେର କହିଛନ୍। କୁବେରକୁ ସେମାନେ ବାରମ୍ବାର ଛୁରା ମାରିକରି ଆକ୍ରମଣ କରିଥିଲେ ଗଲେ ତାଙ୍କର ହେଲମେଟ, ଜ୍ୟାକେଟ ଆର୍ ମୋବାଇଲ ଲାଗି ସେ ବର୍ତ୍ତି ଯାଇଛନ୍। ମୁଇଁ ଆଏଜ୍ ସକାଲୁ ଗଲା ବେଲକେ କୋଟସମଲେଇ ଗ୍ରାମ ପଞ୍ଚାୟତ ସୁନାପାଲି ଗାଁକେ ଗଲା ବେଲକେ ଡ୍ୟୁଟି, ମାନେ ଦୁଇଟା ଲୁକ ପୁରା ଆଇଲେ ଆର୍ ମତେ ପୁରା ବୁଜାଲି ଦେଖିକିରି ମୋର୍ ପଇସା ପତ୍ର ଯାହା ଥିଲା ସବୁ ଛଡ଼େଇ ନେଲେ, ମୋର୍ ଗାଡ଼ି ବି ଛଡ଼େଇ ନେଲେ। ଗାଡ଼ିଟା ଭୁଲ୍ ମାନେ 15 ମିନିଟ୍, 20 ମିନିଟ୍ ଛାଡ଼ିକି ଲୋକମାନେ ଯେନ୍ ମାନେ ଛେଙ୍କିଲେ ବୋଲି ପାଇଲି। ଆର୍ ପଇସା ପତର, ବ୍ୟାଗ୍, ଯାହା କାଗଜ ପତର, ଅଫିସ୍ କାଗଜ ପତର, ମଷ୍ଟୋଲ, ଲେବର ମାନଙ୍କର ମଷ୍ଟୋଲ ଯେନ୍ଟା ଥିଲା, ସବୁ ଯାକ ନେଇକିରି ପଲାଲେ। ଆର୍ ମତେ ମାନେ ପିଟାପୁଟି ବି କଲେ, ଆର୍ ମାନେ ବୁଜାଲି ଦୁଇ ତିନ୍ ଥର ମାନେ ଆଟାକ୍ କଲେ ବୁଜାଲିରେ। ଭାଗ୍ୟବଶତଃ ମାନେ ସୁଇଟର ଫୁଇଟର ପିନ୍ଧିଥିଲି ବୋଲି, ଆର୍ ପୁରା ମୁଡ଼କେ ଯେନ୍ ଆଟାକ୍ କଲେ, ହେଲମେଟଟା ପିନ୍ଧିଥିଲି ବୋଲି କେନ୍ତି ବଞ୍ଚି ବୁଞ୍ଚା ଗଲି। ମାନେ ପର୍ସରେ ମାନେ ବିଲ୍ ଦେବାର୍ ଲାଗି 15ରୁ 20 ହଜାର ଟଙ୍କା ଥିଲା। ଆଉ ମାନେ ବ୍ୟାଗରେ ମଷ୍ଟୋଲ ଥିଲା, ଲେବର ମାନଙ୍କର ପେମେଣ୍ଟ କରବାର୍ ଲାଗି, ମାନେ ପେମେଣ୍ଟ ନାଇଁ ହେଇଥାଇ। ସେ ମାନେ ବ୍ୟାଗଟା ରଙ୍ଗେ ପୁରା ଲ୍ୟାପଟପ୍ ଅଛି ଭାବିକିରି ସେମାନେ ଧରିକି ପଲାଲେ। ମତେ ଯେନ୍ ଆଟାକ୍ କଲେ, ଦୁଇ ଜଣ ଆଟାକ୍ କଲେ। ଆଉ ମାନେ ମୋର୍ ମାନେ ବାଇକ୍ ଯେନ୍ ଛାଡ଼ିକି ପଲାଲେ, ସେମାନେ ତିନ୍ ଜଣ ଛାଡ଼ିକି ପଲାଲେ। ଛୁରା ମାଡ଼ ଲାଗି ଜ୍ୟାକେଟ ଚିରି ହେଇଯାଇଥିବାର ବେଲକେ ମୋବାଇଲ ଗ୍ଲାସ ଗାର୍ଡ ଭାଙ୍ଗି ଯାଇଛି। ତେବେ ସାଙ୍ଗେ ସାଙ୍ଗ ସେ ପଡ଼ୋଶୀ ଗାଁକେ ଫୋନ ଯୋଗେ ସବୁ କଥା କହେବାରନୁ ଆଗରେ ଲୋକ୍ ଅଟକେଇ କରି ଗାଡ଼ିକେ ଉଦ୍ଧାର କରିଛନ୍। ଇଟା ନେଇକରି କୁବେର ବୀରମହାରାଜପୁର ଥାନାନେ ଲିଖିତ ଅଭିଯୋଗ କରିଛନ୍।